ମୋର୍ ଦୁକାନକେ ପହଞ୍ଚି ଯାଇଛନ୍ ଆମର୍ ପପୁ ଭାଇ। ତ ଅଧା ଘଣ୍ଟା, ଆଉ ଅଧା ଘଣ୍ଟା ପରେ ବନ୍ଦ କରମୁ, ତାର୍ ପରେ ଯିମୁ ସଇଡ଼ା ଚା ପିଇ। ଆପଣମାନେ ଦେଖୁଥିଲେ, ଆମେ ଯାଇଥିଲୁ ପପୁ ଭାଇ ଆଉ ଚା ପିଇ। ଆଜି ଯିମା ଗୁଟେ ରାଜପ୍ରାସାଦ, କୁଚିଣ୍ଡାରେ ଗୁଟେ ପୁରୁଣା ରାଜପ୍ରାସାଦ ଅଛେ, ଦେଖିକିରି ବୁଲିକିରି ଆସ୍ମା। ଯେନ୍ଟା ପୁରୁଣା, ଯେନ୍ କାଲିର୍ ବ୍ଲଗ୍ ଥି ଛଣା ହେଇଛେ, ଟିକେ ଜଷ୍ଟ ହେଟା ଦେଇଥିଲି। ଏଟା ପୁରାପୁରି କଭର୍ କର୍ମା, ଦେଖମା କେନ୍ତା କାଣା ଅଛି ବୋଲିକିରି। ତ ଫାଇନାଲି ପହଞ୍ଚି ଯାଇଛୁଁ ଆମେ। ତ ଦେଖମା ସେ ଜାଗା, ଆସୁନ୍। ଭିତରର ଲୋକେସନଟା ଏନ୍ତା ଅଛେ। ଉପରଟା ଖାଲି ଲୁହା ହେ ନା? ଏଟା କାଠରେ ହିଁ, ମାନେ ଛୋଟ ଛୁଡ଼ା କିଛି କାଠରେ ଛାତ ପଡ଼ିଛେ ବୋଧେ, କାଠ ଦେଇକିରି। ଏ, ମକେ ଡର ଲାଗୁଛେ ହୋ, ଇଦି ଆସ। ଇଟା ଦେଖ କେନ୍ତା ଅଛେ। ये वाला नज़ारा देखिए थोड़ा। देख के पता चल रहा होगा कितना पुराना है ये, है ना? बालकनी है, जहाँ पे राजा और रानी लोग, रानी वगैरह को यहाँ से देखते थे, शायद लग रहा है। वहाँ से रानी ଏଟା ରାଜାଙ୍କର ବାଥରୁମ୍ ବୋଧେ। राजा यहाँ पे रहते थे। ରାଜାଙ୍କର ଇଟା ବି ସେମ୍ ଷ୍ଟ୍ରକ୍ଚର, ମାନେ କାଠ ଦେଇକରି ମାନେ ଢଲେଇ ପଡ଼ିଛେ ଉପରଟା। चलते हैं। ପୁରା ବିରାନା ପଡ଼ିଛେ ଭାଇ, ବିରାନା, ବିରାନା ହାવેଲି। ଏଟା ପୁରା ଚାରଟା ରୁମ୍ ଆଉ ଗୁଟେ ଲମ୍ବା ବାରଣ୍ଡା ଅଛେ ରାଜାଙ୍କର। ପୁରୁଣା କେନ୍ତା ଅବସ୍ଥାରେ ଅଛେ ଦେଖିପାରୁଥିବେ ଏଇଟା। ଏଟା ଗଛ ଫଛ ଲାଗିକିରି ପୁରା। ଏଟା ଗଛ ଲାଗିଯାଇଛେ। ବହୁତ ବଡ଼ ବଡ଼ ଗଛ୍। ଜଲ୍ଦି ଏଟା କର ଯେ ସ୍ଲୋ ମୋସନ୍ ବି କରିପାରବ। ପୁରା ଚେର୍ ଲାଗିଯାଇଛେ। ଏଟା ଦେଖି ପାରୁଥିବେ, କେଡ଼େ ବଡ଼ ବଡ଼ କାଠ ଲାଗିଛେ, ଶୁଖା କାଠ, ପୁରା ବଡ଼ ବଡ଼ କାଠ। ଏଟା ଆମେ ଯାଉଛୁଁ ରାଜାଙ୍କର ବଗିଚା, ଗାର୍ଡେନ। ତ ଇଟା ଆମେ ଯାଉଛୁଁ ରାଜାଙ୍କର ବଗିଚା, ମାନେ ସେନୁ ଘୋଡ଼ାଥି ରଜା ରାନୀ ଆସିକରି ମାନେ ଟାଇମ୍ କଟଉଥିଲେ ଇନେ। ପାସ୍କେ ଅମଚିକରି ଦେଖାମା ସେନର୍ ଭିଉ କେନ୍ତା କାଣା ଅଛେ। ମୁଇଁ ଇଟା ଫାର୍ଷ୍ଟ ଆଉଛେଁ, ଆମର୍ ଅଲି ଭାଇ ଆନୁଛନ୍। ମୁଇଁ ତ ନି ଦେଖିଥେଇ ଭାଇ, କୁଚିଣ୍ଡାର୍ ଆଏଁ ଯେ କାଁ ହେଲା, ନି ହିଁ ଦେଖିଥେଇ। ଇଟା ଘର୍ ଥିଲା, ଛତ୍ର ଥିଲା, ଏଖେନ୍ ଆଜବେଷ୍ଟସ୍ କରିଦେଇଛନ୍। ଆଗେ ମାନେ ଛତ୍ର ଥିଲା ଇ ରୁମ୍ଟା, ଏଖେନ୍ ଆଜବେଷ୍ଟସ୍ ହେଇଯାଇଛେ। ତ ଇଟା ଆପଣମାନେ ଯେନ୍ ବଗିଚାଟା ଦେଖୁଛନ୍, ଇଟା ରାଜାଙ୍କର ହିଁ ବଗିଚା ଏ। ମାନେ ସେ ରାଜପ୍ରାସାଦ ନୁ ଆସୁଥିଲେ ଇନେ ଟାଇମ୍ କଟାବାର୍ ଲାଗି ରାଜା ରାନୀ ଦୁଇଟା। ତ ଦେଖୁଥିବେ, ଇଟା ଆଘୋ ଏନ୍ତେ ନି ଥାଇ। ଆମର୍ ଅଲି ଭାଇ କହୁଥିଲେ ଇଟା ପୁରୁଣା ଛାତ୍ ଥିଲା, ଇଟା ଭଙ୍ଗେଇ କରି ଏନ୍ତା କରିଛନ୍, ମାନେ ଏନ୍ ସବୁ ଏନ୍ତା ହେଇଯାଇଛେ। ଏଖେନ୍ ତ ଫିଲହାଲ ଭୁଜି ଭୁଜା ବି କରୁଛନ୍ ଲୋକରା। ବହୁତ ଏରିଆ ଅଛି। ତ ଦେଖୁଥିଲେ ଆପଣମାନେ ରାଜପ୍ରାସାଦ। ତ ଇଟା ହେଲା ରାଜାଙ୍କର ବଗିଚା। ସେନୁ ମାନେ ଟାଇମ୍ କଟାବାର୍ ଲାଗି ରାନୀ ସାଙ୍ଗେ ଆସୁଥିଲେ ଇନକେ। ଆଘେ ଇ ଘରଟା ଯେନ୍ ଦେଖୁଛନ୍, ଇଟା ଛାତ୍ ଥିଲା, ଏଖେନ୍ ଭଙ୍ଗେଇ କରି ମାନେ ଆଜବେଷ୍ଟସ୍ କରାହେଇଛେ। ପ୍ରାୟ 5 ଏକଡ଼ ହେବା ଇ ଜାଗାଟା। ପ୍ରାୟ 5 ଏକଡ଼ ଏରିଆ ନୁ ଅଛେ ଜାଗାଟା, ମାନେ ସବୁ ଗଛ୍ ଜଗା ହେଇଛେ। ଏଟା ସବୁ ତାଙ୍କର୍ ଏରିଆ, ରାଜାଙ୍କର୍। ଆସୁନ୍ ଦେଖମା ଭିତରଟା କେନ୍ତା ଅଛି। ତ ଦେଖୁଥିଲେ ଆପଣମାନେ ଭିତରଟା, ଏଇଟା ଦେଖୁଛନ୍, ଏଇଟା ରୁମ୍, ବଗିଚା। ଏଇଟା ଆଗରୁ ଛତ୍ ଥିଲା, ସେଟା ଭଙ୍ଗଲା। को घर। ଆମର ଏଟା ଶାମ୍‌କେ ପାର୍ଟି ଚଲୁଛେ, ଏଟା ମୁଢ଼ି ବନଉଛେ। କାଣା ଏ ଦୀପୁଦା, ଦୀପୁଦା, କାଣା ଦେଲ ଦା? ପହଲା ମୁଢ଼ି ଦେଲି। ହଁ। ହେନୁ ସିଙ୍ଗଡ଼ା ଯୁଡ଼େ ଦେଲି। ହଁ। ହେନୁ ମକା ଚିପ୍ସ ଦେଲି। ହଁ। ହେନୁ ଟମାଟର ଚଟନି। ଚଟନି ଦେଲି ଟିକେ। ଆଉ ପିଆଜ ଦେବି। ଓ, ପୁରା ଲାଲ ପୋଡ଼ିଦେବା ଭାଇ, ଲାଲ ପୋଡ଼ିଦେବା ପୁରା। ଚଟପଟି, ଚଟପଟି, ଚଟପଟି ବନୁଛେ। ଆଦି ଆମର ପପୁ ଭାଇ ପିଆଜ କାଟୁଛନ୍। ଆଉ ଖାଲି ମିର୍ଚା ଟିକେ। ମିର୍ଚା। ବାପା ଅଛନ୍ ସାଇଡ୍ ନେ। କଞ୍ଚା ମର୍ଚି ଗୁଟେ ଦେ, ଇ ଚଟନି ତ ଅଛେ ରାଗ ଥିବା। ମୁଇଁ ହେନେ ଖାଇଦେଲି ନା ଝାଲମୁଢ଼ି। ପପୁ ତ ଆଉଛେ 7:30 ନେ। ତମେ ବି ଖାଇବ ବାବା। ଭାତ ଖାଇମା ବେ, ସବୁ ଖାଇମା। ऐसा खाएंगे। ପୁରା ତିଆର ହେଇଯାଇଛେ, ଦିଶୁଛେ ଏନ୍ତା। ଇଟା ଆମର ପିଆଜ ଆଉ ଧନିଆ ପତର ପଡ଼ଲା ଏଖେନ୍। ଆଉ ଫାଲେ କାଟି ଦେ ପିଆଜ। କାଟି ଦେଉଛେ ନା? ଆଉ ବାବା, କାନୁ ଝାଲମୁଢ଼ି ଖାଇବା। କହିଦେଉଛେ। ଇଲା ତିଆର, ଇଟା ଦେଖି ପାରୁଥିବେ, ଚାରଟା ଦନାତି ବଢ଼ା ହେଇଛେ। ପୁରା ସ୍ପେଶାଲ ଝାଲମୁଢ଼ି। ଝାଲମୁଢ଼ି ସାଙ୍ଗେ। ଏନେ ଠିଆ କରି। ରୋ, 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 ହେନ୍ତା ନି। ଲାଇଟ୍ ଦେଇକିନା ଘିଚବ। ଲାଇଟ୍‌ଟା ଦିଅ। ଲାଇଟ୍ କେଣେ ଦେବି? ମାନେ ଦେଖ, କିଏ ଲାଇଟ୍? ଇଆଡ଼େ ପୁରା କୁଣାଟାକେ ମାର। ଇଟା? ହଁ, ମାର। ହେଲା। ନି, ନି, ମାର, ପୁରା ଟଚ୍ କର। ତାରପରେ ଅନ୍ କର, ଅନ୍ ଲେଖା ହେଇଛି। ଏଖେନ୍ ଆରମ୍ଭ କରମୁ। ଆଉ ଟିକେ ଜୋରସେ କୁହ, ସାଉଣ୍ଡଟା ନି ପହଞ୍ଚେ। ପହଲାନୁ କୁହ। ଇ ଲାଇଟ୍ କେନ୍ତା ଅନ୍ ବନ୍ଦ ହବା କେନ୍ତା? ଇନେ ମାରବ। ଏଟା ଚାମୁଚ ନିନ ବୋଲିକରି ସେ କାଗଜ ଚାମୁଚ ଥି ଖାଉଛନ୍, ମାନେ ବାଲଚା। ଆମର ତ ସମ୍ବଲପୁରୀ ଭାଷା ଥି ଭାଇ, ଏଟାକୁ ବାଲଚା ବୋଲସନ୍, ବାଲଚା। ମୁଢ଼ି ଟିକେ ଥିଲା ନା? ମୁଢ଼ି ଆଉ ଟିକେ ଥିଲା ନା? ମୁଢ଼ି ମୁଇଁ ତ ଭାଇ ଜାନିନି। ମୁଢ଼ି, ମୁଢ଼ି ସବୁ ଢଳା ହେଇଥିଲା ନା? କମ୍ ଆଣିଥିଲେ ମୁଢ଼ି, ଏତ୍କି ଜୋରେ ଥିଲା। ଦୀପକ ଭାଇ, ଧର, ଧର, ଧର। ସୁନ୍ଦର ପାର୍ଟି, ମୁଢ଼ି ଖିଆ ଚାଲିଛେ। ନମସ୍କାର, ଆପଣମାନେ ଦେଖୁଥିଲେ ଦୀପକ କୀର୍ତ୍ତନ ୱାଇଟି। ତ ଆଜିର ବ୍ଲଗ୍ ଆଜ୍ ଖତମ କର୍ମା ଏଖେନ୍। ଫେର୍ ଭେଟ୍ମା କାଲ୍‌କେ ଆଉ ଗୁଟେ ନୂଆ ବ୍ଲଗ୍ ଥି। ତ ଯେନ୍‌ମାନେ ନୂଆ ଅଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍, ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍। Thank you, ଧନ୍ୟବାଦ, ଶୁକ୍ରିୟା। ଫେର୍ ଭେଟ୍ମା କାଲି।